ତ ଫାଇନାଲି ଦେଖି ପାରୁଥିବେ, ଏଇଟା ହଉଛେ ଲବିଲ ଚକୁଛେ ଏଛେନ୍, ଇନୁ ଫିକି ହେବା ନା କରି। ଦେଖ। ଜୟ ମା ସମଲେଇ, ଜୁହାର, ମୁଇଁ ଆକାଶ ଆପଣମାନକେ ସ୍ୱାଗତ କରମି ଆର୍ ଗୁଟେ ନ୍ୟୁ ବ୍ଲଗ୍‌କେ। ତ ଫାଇନାଲି ଆଜି ଆମେ ଯାଉଛୁଁ କିନି ହାତୀ ପଖନ, ଆଉ ବହୁତ ଭଲ ଲାଗବା। ଆମର୍ ନଦୀରେ ଗୁଟେ ହାତୀ ପଖନ ଅଛେ ବୋଲିକିରି ଲୋକମାନେ ସମସ୍ତେ କହେସନ୍, କେହୁଁ କାଳ ଯୁଗରୁ ହାତୀ ପଖନ ବୋଲିକରି ନାଁ ପାଇଛେ। ସେ ହାତୀ ପଖନକେ ଆପଣଙ୍କୁ ଦେଖାମି। ଆଉ ମୋର୍ ସାଙ୍ଗେ ଯାଉଛ ଯେନ୍ଟା କି ମୋର୍ ଭାଇ ଆଉ ମୋର୍ ଭଞ୍ଜାଟେ, ତାକର୍ ଭିଡିଓଟେ ଆଜି ଆଏବା, ଯେନ୍ଟା ଆମେରିକା ଭିଡିଓଟେ, ବହୁତ ଭଲ ଲାଗବା। ସର୍ଟ ଭିଡିଓଟେ ଆକାଶ ଓଡ଼ିଶା ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆସବାକେ ଯାଉଛେ। ଆଉ ଯେ ଯଦି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ନୂଆ ହେଇଥିବ, ଚ୍ୟାନେଲ୍ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ସାଙ୍ଗମାନଙ୍କ ସହିତ ସେୟାର କରବେ, ଯେତେ ପାରୁଛ ସେତେ ସେୟାର କର। ଆଉ ବହୁତ ଦିନ ପରେ ହିଁ ମୋର୍ ବ୍ଲଗ୍ ମାନେ ଆସୁଛେ, ଭାଇମାନେ ଟିକେ ସପୋର୍ଟ କର। ଆଉ କାଣା କର ଭାଇମାନେ, କହିଦିଅ ଭଞ୍ଜା। ଲାଇକ୍ କର। ଆଉ ସିଆଡ଼େ? କମେଣ୍ଟ କର। ଆଉ କମେଣ୍ଟ କରବ, ଲାଇକ୍ କରବ, କେନ୍ତା ଲାଗଲା ଭିଡିଓକେ ଆପଣଙ୍କୁ କହେବ। ଆଉ ଆମେ ଆଜି ଆମେ ଯାଉଛୁଁ, ଏଇଟା ପଲେଇ ଆସୁନ ନଈ ପାଖକେ, ଏଇଟା ଆପଣଙ୍କୁ ମୁଇଁ ଦେଖାମି, ଚାଲୁନ୍। ଆଉ ଟିକେ ନ ଦୂର ଅଛେ ଭାଇମାନେ, ବ୍ୟାକ୍ କ୍ୟାମେରାରେ ଆପଣଙ୍କୁ ମୁଇଁ ଦେଖେଇ ଦଉଛେଁ। ଦେଖ, ଏଇଟା ଆସୁଛ, ଦେଖି ପାରୁଥିବେ। ତ ଫାଇନାଲି ଆମେ ଗାଇସ୍ ମାନେ ପଲେଇ ଆସୁନ, ଦେଖି ପାରୁଥିବେ, ଇଆଡ଼େ ହଉଛେ ହାତୀ ପଖନ, ଏଟା ଏଟା କଥା ହାତୀ ପଖନ। ଆଉ ଏଇଟା ଆମ ସାଙ୍ଗେ ଯାଉଛ, ଆଜି ଗାଧମୁ ଟିକେ, ବହୁତ ମଜା ଲାଗବା, ଯେନ୍ ଖଡ଼ଙ୍ଗ ନଦୀରେ ଅଛେ, ଦେଖି ପାରୁଥିବେ। ଆପଣଙ୍କୁ ମୁଇଁ ଦେଖଉଛେଁ ବ୍ୟାକ୍ କ୍ୟାମେରାରେ, ଦେଖ। ଦେଖ, ଏଇଟା ହଉଛେ ହାତୀ ପଖନ ବଲସନ୍ ଭାଇମାନେ, ଏଟାକେ ହାତୀ ପଖନ ବଲସନ୍। ଜୟ ମା ସମଲେଇ। ଆଜି ସେ ରିଟାଙ୍ଗ ଆମେରିକା ଭିଡିଓ ଯେନ୍ଟା କି ମୋର୍ ଭଞ୍ଜା ବନାବେ। ଆଉ ଏଇଟା ବହୁତ ଦିନ ପୁରା ବ୍ଲଗ୍ ନେଇ, ଆଜି କାଁ ଆଡଜଷ୍ଟରେ ବ୍ଲଗ୍ ମାନେ ବନାବେ ପଡୁଛେ, କାଁ କରବ? ଟାଇମ୍ ତାର ମାନେ ବହରେ କରି ଆମେ ବ୍ଲଗ୍ ବନଉଛୁଁ। ଜୟ ମା ସମଲେଇ। ବଢ଼ିଆ ଲାଗବା। ଭିଡିଓକେ ସ୍କିପ୍ ନି କର, ଲାଷ୍ଟ ଯାଏଁ ଦେଖ। ଭିଡିଓକେ ଦେଖିକରି ଭାଇମାନେ ଲାଇକ୍ କରିଦେବେ, ସବସ୍କ୍ରାଇବ କରିଦେବେ, କମେଣ୍ଟ କରିଦେବେ। ହାତୀ ପଖନ ଦେଖି ପାରୁଥିବ ସବୁ। ଦେଖି ପାରୁଥିବେ, ଏଇଟା ହଉଛେ ହାତୀ ପଖନ ଗାଇସ୍ ମାନେ। ମୁଇଁ ଆପଣଙ୍କୁ ଉପରକେ ଦେଖି ଦେଖଉଛେଁ, ଉପରକେ ଯାଉଛେଁ। ତ ଫାଇନାଲି ଏଇଟା ମୁଇଁ ଯାଉଛେଁ, ଦେଖି ପାରୁଥିବେ ଉପରକେ। ଏଇଟା ମୋର୍ ଭଞ୍ଜା ଇଆଡ଼େ ଅଛେ, ଏଇଟା ମୋର୍ ଭାଇ। ଦେଖଉଛେଁ ଆପଣମାନକେ ଗାଇସ୍ ମାନେ। ରିଟାଙ୍ଗ କରବା ଆଜି, ହେଲା ରିଟାଙ୍ଗ ସେ ଆମେରିକା ଭିଡିଓ ଉପରେ ସାଜବା ବଢ଼ିଆ। ଆଉ ଆମର୍ ଗାଁ ନଦୀର ଭିଉ ଦେଖ, ପୁରା ମସ୍ତ ହେଇଛେ। ଟୁକେଲ ମାନେ ବି ଅଛେ। ଆମେ ବର୍ତ୍ତମାନ ଦେଖି ପାରୁଥିବେ ଏଇଟା ଉପରେ ଅଛୁଁ, ହାତୀ ପଖନର ଉପରେ। ଭିଉଟା କେନ୍ତା ଅଛେ? ବହୁତ ଭଲ ଅଛେ କି ନି ପିଲେ? ହଁ। ତ ଫାଇନାଲି ଦେଖି ପାରୁଥିବେ, ଏଇଟା ହଉଛେ ଲବିଲ ଚକୁଛେ ଏଛେନ୍, ଇନୁ ଫିକି ହେବା ନା।